ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ତ ଇଟା ନିକେ ରବିବାର ଦିନର ଭିଡିଓ। ଆମେ ଗାଁରେ ଥିଲୁଁ ଥେଲ୍, ଆଉ ଇଦିନେ ଆମକୁ ବଲାଙ୍ଗୀର ଆସବାର ଥିଲା। ଆଉ ଇଟା ମୁଇଁ ଗାଧି ପାଧି କରି ଆସଲି, ଆଉ ପୂଜା କରବାର୍କେ ଟିକେ ଯାଉଥିଲି, ପୂଜା ନି କରିଥେଇଁ ଥେଲ୍। ଆଉ ଆମେ ଖାଇ ପିଇ କରି ନିକେ ଦିପହରେ ତାର୍ ମାନେ 2:30-3 ବଜେ ବାହାରି କରି ପଲେଇ ଆସ୍ଲୁଁ। ତ ଇଟା ମୁଇଁ ପୂଜାପୂଜି ଟିକେ କରିଦେଲି, ଆଉ ଇଟା ଚକୁଲି ଆନିଥିଲି, ଆଜି ଚକେଲ୍ ବନା ହେଇଥିଲା। ତ ଚକେଲ୍ ଆଉ ସକାଲେ ତ ମୁଇଁ ଲାଲ୍ ଚାହା ପିସି, ଆଉ ଇଟା ଲାଲ୍ ଚାହା ଆନିଥିଲି। ତ ଜଲଖିଆ ପତର୍ ଇଟା ପହେଲା କରି କୁରା ଦଉଥିଲି। ଇହାଦେ ନିକେ ମତେ ଇଟା ପିଠାଟେ ବନାବାର୍ ଥିଲା। ଆଉ ଇଟା ତ ପୋଡ଼୍ ପିଠା କୁହା ନି ଯାଏ, କରେଇ ପିଠା କହେମି ନ, କାଁ ହେଲେ କି କରେଇରେ କରୁଛେଁ, ବାକି ମିଠାଟା ଏ। ତ ମୁଇଁ ନିକେ ଏଥିରେ ବାଦାମ ଟିକେ ପକାମି ବୋଲି ଫାର୍ଷ୍ଟ ବାଦାମକେ ନିକେ ଇଟା ଛଡ଼େଇ ଦେଲି। ଇଟା ସବୁ ଛଡ଼ାଲି, ନି ପକାମି ବୋଲି ଭାବୁଥିଲି, ସାଧା କରିଦେସି ନ ବୋଲୁଥିଲି। ବେଲେ ଇ ଚାଉଲ୍ ନିକେ, ଇ ଚାଉଲ୍ ବଟା ଯେନ୍ ଦେଖୁଛନ୍, ଇଟା ଥିଲା 2-3 ଦିନ୍ ହେଲାନ ଫ୍ରିଜରେ ଥିଲା, ତ ହେନ୍ତା ପଡ଼ି ପଡ଼ି କେତେ ଇଟା ହେଇଯିବା ବୋଇଲି। ଆଉ ପିଠାଟେ କରିଦେମା, କଢ଼େଇ ପିଠାଟେ ବୋଇଲି। ଆଉ ଇଟା ବାଦାମକେ ଦେଖୁନ୍ ଫାର୍ଷ୍ଟ ଟିକେ ଭାଜିଦେଲି, ପାନ୍ ମୁହୁରି ଟିକେ ବି ଦେଇଛେଁ ସେ ଚାଉଲ୍ ବଟାରେ, ଆଉ ଚିନି ଟିକେ ଆଉ ଟିକେ ଲୁନ୍ ଦେଇଥିଲି। ଆଉ ବାଦାମକେ ଇଟା ଭାଜି ଦେଇକରି ଏଥିରେ ମିଶେଇଦେମି, ଆଉ କଢ଼େଇରେ ତେଲ୍ ଟିକେ ଦେଇକରି କଢ଼େଇ ପିଠାଟେ ବନେଇଦେମି। ଆଉ ଇଟା ଟିକେ ଲାଲ୍ ଲାଲ୍ ହେଇକରି ଭାଜିଗଲା ଯେନ୍ତା, ଇଟା ପାତିଆରେ ଭାଜୁଥିଲି କିନି, ବେଲେ ନାଇଁ ହଉଥି ପାକ୍କେ ଦେଇ, ବେଲେ ଇଟା ପାକ୍କେ ଆନଲି ଆଉ ଏଥିରେ ଦେଲି। ଆଉ ଆପଣମାନେ କଢ଼େଇ ଦେଖିକରି କିନି କେନ୍ତା କଲା ହେଇଛେ ବୋଲି ଭାବୁଥିବେ। ଇନର୍ କଢ଼େଇ ମାନେ ଟିକେ ହେନ୍ତା ହେଇଥିସି, କାଁ ହେଲେ କି ଘରେ ନାଇଁ ମାଜନ୍ ନା, ଆମ ସବୁ ମଜେଇ କରାସନ୍, ତ ନିଜେ ମାଜଲେ ସିନା ପୁରା କ୍ଲିନ୍ ହେତା, ହେଥିର୍ଲାଗି ଏକା ଟିକେ କଲା କଲା ହେଇଥିସି ନ। ଭଲ୍ ଲାଗ୍ବା ବାକି। ଖାଇଲ ନ କେଁ? ଇଟା ଦେଖୁନ୍ ମୋର୍ କରେଇ ପିଠା, ଆପଣମାନେ ଦେଖିକରି ହସୁଥିବେ ବି, କେନ୍ତା ହେଇଛେ ବୋଲି। ବାକି ନି ଭଲ୍ ଲାଗୁଥିଲା, ବାକି ପୁରା ରାଉଣ୍ଡ ହେଇକରି ନାଇଁ ଇଟା ହେଇଥିଲା, ଯେତେବେଲେ ମୁଇଁ ହିଟାବାର୍କେ କଲି, ବାକି ବହୁତ ଭଲ୍ ଲାଗୁଥିଲା, ଟେଷ୍ଟ ଥିଲା। ତ ଆଜି ରନ୍ଧା ହେଇଥିଲା ବାଇଗନ୍ ଭଜା, ଶାଗ୍ ଆଉ ପଖାଲ୍, ଖଟା କରା ହେଇଥିଲା। ଆଜି ମାଛ ଭଜା, ତରକାରୀ ସବୁ କରା ହେଇଥିଲା। ତ ଇଟା ନିକେ ହେନ୍ତା ସବୁ ରନ୍ଧା ହେଇଥିଲା, ବାଇଗନ୍ ଭଜା, ଶାଗ୍ ସୁଗି କରି। ଆଉ ଆମେ ଖାଇ ପିଇ କରି ନିକେ ଇଟା ବାହାରି କରି ପଲେଇ ଆସିଥିଲୁ ନ। ଆଉ କିଛି ଭିଡିଓ ନି କରିନ ଘରେ ମୁଇଁ। ଖାଇ ପିଇ ସାରଲୁଁ, ଟିକେ ପେକିଂ ଫେକିଂ ଟିକେ ଥିଲା, ତ ସେଥିର୍ ଲାଗି ଭିଡିଓ ବୁଡ଼ା ନି କରିନ। ବାଟେ ଆସ୍ଲା ବେଲେ ଇଟା ଖଲାର ଭିଡିଓ ଟିକେ କରୁଥିଲି। ଆଉ ଭଲ୍ ଲାଗ୍ସି ମତେ ଏନ୍ତା ସିନ୍ ମାନେ, ଯେନ୍ ଚାଷ୍ ଚୁଷି ନି କରିଥିସନ୍, ଦେଖିଲେ ବହୁତ ଭଲ୍ ଲାଗ୍ସି। ତ ହେଟା ମାନେ ଭିଡିଓ ଟିକେ କରୁଥିଲୁ। ଆଉ ବାବୁ ଇଟା ଆଗାଡ଼େ ବସିଥିଲା, ତ ଫିର୍ ପଛଆଡ଼େ ବସ୍ମି ବଏଲା, ତ ଅଟକିଥିଲୁ ଇଟା ଆମେ। ଆଉ ଇନେ ଇଟା ଆମେ ଫିର୍ ମୁଇଁ ଭିଡିଓ ଗୁଟେ ଇଟା ବନେଇଦେଲି। ଆଉ ଫିର୍ ବାହାରି କରି ସିଧା ପଲେଇ ଆସ୍ଲୁ। ବେଶୀ ଟାଇମ୍ ହେଲେ ବି କାଣା କି ଶୀତ୍ ମାସ୍ ଏ କିନି, ଥଣ୍ଡା ଲାଗୁଛେ। ଆଉ ଆମକୁ ବାଇକ୍ରେ ଆସ୍ବାର୍ ଥିଲା, ସ୍କୁଟିରେ ଆସ୍ବାର୍ ଥିଲା, ସେଥିର୍ ଲାଗି ଆମେ ଜଲ୍ଦି ଟିକେ ବାହାରି କରି ପଲେଇ ଆସ୍ଲୁ। ଆଜ୍ଞା ଯେ ଇଟା 2 ଦିନ୍ ଲାଗି ନ ଆସିଥିଲି, ତ ଏନେ ବେଲେ ରହିଲି ରାତି ଗାଁରେ, ଆଉ ଇଟା ଫିର୍ ବଲାଙ୍ଗୀରରେ ଦିନେ ରହିବି ଆଉ ଫିର୍ ପଲାବି ନ। ଚନ୍ଦନଭାଟିର ବ୍ରିଜ୍ରେ ହେଟା ମୁଇଁ ଭିଡିଓ ଟିକେ କରିଥିଲି। ଆଉ ହେଟା ନାଇଁ କେଁ ଗୁପଚୁପ୍ ଇନେ ସାଇଡ଼୍ରେ ଇଟା ଖାଏମୁ ବୋଲି ଇଟା ଅଟକିଥିଲୁ। ବାବୁ ଇନେ ସାଇଡ଼୍ରେ ନ ଦୁକାନଟେ ଅଛି, ବାଟୁ ଯେନ୍ ମାନେ ଯାଏସନ୍ ସବୁ ଦେଖିଥିବେ। ତ ଏଇ ରାସ୍ତାରେ ଗଲା ବେଲେ କିନି ଦୁକାନଟେ ଅଛି, ତ ବାବୁ ସେନେ କେକ୍ ଘିନ୍ମି ବେଲା, କେକ୍ ଆଉ ଚକୋଲେଟ୍ ସେନେ ଆମେ ତାର୍ ଲାଗି ଘିନ୍ବାର୍କେ ଅଟକିଲୁ। ବାଟ ସାରା ହେନ୍ତା କରୁଥିସି ନ, ଅଟକୁଥିବା ନ, ଏଇଟା ଘିନ୍ମି, ସେଟା ଘିନ୍ମି ବୋଲି। ତ ହେଟା ଦୁଇ ମା ପୁଅ ଫିର୍ ଗୁପଚୁପ୍ ଟିକେ ଖାଇଲୁ, ଆଉ ଫିର୍ ପଲେଇ ଆସ୍ଲୁ ଏଇଟା ଘରକେ। ଆଉ ମୁଇଁ ରେଡ଼ି ହେଲି, ଏଇଟା ଫିର୍ ଆମକୁ ଫିର୍ କିନି ମାର୍କେଟ୍ ଟିକେ ଯିବାର୍ ଥିଲା ବେଲେ ଆଜ୍ଞା ପଲାବି ନ। ତ ଯେନ୍ ଯେନ୍ଟା ଘିନ୍ବାର୍ ଥିଲା କିନି ମୁଇଁ ଏଇଠି ଘିନି ଘୁନା ଟିକେ ଯାଉଥିଲି। ଚା ଟିକେ ବସେଇଥିଲି ଇଆଡ଼େ, ଆଉ ମୁଇଁ ଶାଢ଼ୀ ଯେନ୍ ପିନ୍ଧିଥିଲି ଚେଞ୍ଜ କରିଦେଲି, ଆଉ ଡ୍ରେସ୍ ପିନ୍ଧିକରି ଏଇଟା ଯାଉଥିଲି। ଆଉ ସମ୍ବଲପୁରୀ ଶାଢ଼ୀଟା ପିନ୍ଧିଥିଲି ବେଲେ ଖୋଲିଦେଲି, ଟିକେ ଓଜନ୍ ଓଜନ୍ ବି ଲାଗୁଥିଲା। ଆଉ ଏଇଟା ଚା ଚୁ ଟିକେ ଆମେ ପିଇଲୁ, ଆଉ ବାହାରି କରି ଆମେ ଏଇଟା ଯାଉଥିଲୁ। ଆଉ ଗୋଟେ ବାବୁ ନିକେ ଅଙ୍ଗୁର ଖାଏମି ବଏଲା, ତ ତାହାକେ ଏଇଟା ଫିର୍ ଅଙ୍ଗୁର ଦେଲି। ଆଉ ଏଇଟା ତାର୍ କଲର୍ ମାନେ ସବୁ ଧରିକରି ବସିଥିଲା, କଲର୍ ଫିର୍ ଟିକେ କଲା ଏଇଟା। ତ ଇଆଡ଼େ, ଇଆଡ଼େ ଦେଖ, କଲର୍ କେନ୍ କେନ୍ଟା କରିଛୁ ମତେ ଦେଖା ଟିକେ। ଏଇଟା କରିଛି। ଏଇଟା ଆଉ ଏଇଟା? ନା। ଅଧା ଥରେ ଛାଡ଼ିଦେଲୁ। ଏଇଟା ପାପା। ସେଟା ବି ଅଧା, ସବୁ ଟିକେ ଟିକେ। ଆସିଲୁ, ବାବୁ ହେଟା ଟିକେ ଖୁଆଖୁଇ କଲା, ଆଉ ନିକେ ଆମେ ପଲେଇ ଆସ୍ଲୁ, ମାର୍କେଟ୍ କରବାର୍ ଥିଲା, ବାବୁର୍ ଲାଗି ନି ସାର୍ଟ ପ୍ୟାଣ୍ଟ ଟିକେ ଘିନବାର୍ ଥିଲା। ବେଲେ ଥଣ୍ଡା ଲାଗଲାନ ନା, ଫୁଲ୍ ସାର୍ଟ ପ୍ୟାଣ୍ଟ ଟିକେ ଘିନ୍ମି ବୋଲି ଇଟା ଗଲି। ଆଉ ଦୁର୍ଗା ମନ୍ଦିର୍ ଫାର୍ଷ୍ଟ ଆସ୍ଲି, ମା'ଙ୍କର୍ ଦର୍ଶନ୍ ଆପଣମାନେ ବି କରୁନ୍। ଆଜି ଦୁର୍ଗା ମନ୍ଦିର୍ ବି ଗଲି ଆଉ ସମଲେଇ ମନ୍ଦିର୍ ବି ଯାଇଥିଲି। ବାକି ସମଲେଇ ମନ୍ଦିର୍ରେ, ଅପ୍ସରା ଯେନ୍ ଆଜି ଆମେ ଯାଇଥିଲୁ, ତ ସେନୁ କରି ମୁଇଁ ସମଲେଇ ମନ୍ଦିର୍ ଗଲି। ଫାର୍ଷ୍ଟ ଦୁର୍ଗା ମନ୍ଦିର୍ ଦର୍ଶନ୍ କରିଦେଲି ମା'ଙ୍କର୍, ତାର୍ପରେ ଅପ୍ସରା ଜୋନ୍ ଗଲୁ, ଅପ୍ସରା ଜୋନ୍ରୁ ଆମେ ସମଲେଇ ମନ୍ଦିର୍। ହେଟା ମୁଇଁ ଖାଲି ଯାଇଥିଲି, ବାବୁକେ ଧରିକିରି ଆଜ୍ଞା ଅଲଗା କେନ୍ ଆଡ଼େ ଗଲେ, ଆମେ ସମଲେଇ ମନ୍ଦିର୍ରୁ ଟିକେ ଦର୍ଶନ୍ କରିକି ଆସି ବେଲି। ଆଉ ଆମେ ଆସିଥିଲୁ ଗୋଟେ ଦୁକାନ୍କେ, ତ ଇନେ ନିକେ ଦେଖୁନ୍, ଫ୍ରକ୍ଟେ କେତେ ବଢ଼ିଆ ଲାଗୁଥିଲା, ରେଡ୍ କଲର୍ର ଫ୍ରକ୍ଟେ ଇଟା। ବାକି କାଁ କରିମି, ଭିଡ଼ିଓଟେ ହେଟା ଖାଲି ବନାଲିନ, ଆନବାର୍ ତ ନାଇଁନ। ଆଉ ହେଟା ଛୋଟ୍ ଛୁଆର ବି ଫ୍ରକ୍ ଏ। ଆଉ ବାବୁ ଯେଟା ଦେଖୁନ୍, ତାର୍ ସ୍ୱେଟର୍କେ ପହଞ୍ଚୁନ୍ ସାର୍ ତାର୍ ଜ୍ୟାକେଟ୍କେ ଖୋଲିଦେଲା। ବିଲକୁଲ୍ ବି ଜ୍ୟାକେଟ୍ ପିନ୍ଧବାର୍ ତାର୍ ଇଚ୍ଛା ନାଇଁ, କେତେ ଜବରଦସ୍ତିରେ ପିନ୍ଧସି ପୁରା। ଆଉ ତାର୍ ଲାଗି ଏଟା ମୁଇଁ ଫୁଲ୍ ସାର୍ଟ ମାନେ ଟିକେ ବାଛୁଥିଲି, କେନ୍ଟା ନେମି ବୋଲିକରି। ସେନ ଷ୍ଟିକର୍ଟା ଘିଚି ଆନିଛେ ଡ୍ରେସ୍ରଟା ଦେଖୁନ୍, ଆଉ ତାର୍ ବାପାର୍ ମୁଡ଼େ ଆର୍ ନିଜେ ଏଇଟା ଲଗଉଛେ। ଆଉ କେତେ ସାରା ଡ୍ରେସ୍ ଫ୍ରକ୍ ମାନେ ଏଇଟା ଥିସି, ଦେଖଲେ କିନି ବହୁତ ଇଚ୍ଛା ଲାଗ୍ସି, ବାକି ପିନ୍ଧବାର୍ ତ ନିନ, କାଁ କର୍ମା। ପଛାଡ଼େ ବି ବହୁତଟି ଫ୍ରକ୍ ଥିଲା। ଆଉ ଏଇଟା ଦେଖୁନ୍, ରେଡ୍ କଲର୍ ଶାଢ଼ୀଟେ ଆଉ ଘି କଲର୍ର ବ୍ଲାଉଜ୍। ଏଇଟା ବଢ଼ିଆ ଲାଗୁଛେ ନା, ସିମ୍ପଲ୍ ହେଇକରି। ତ ଏଇଟା ଗୁଟେ ବି ମୁଇଁ ଭିଡ଼ିଓଟେ ବନେଇ ଦେଇଥିଲି। ଭଲ୍ ଲାଗ୍ସି ଦେଖବାର୍କେ। ଶାଢ଼ୀ ସୁଢ଼ା ଯାଇଥିବ କିନି, ସବୁ ଟିକେ ଟିକେ ଇଚ୍ଛା ଲାଗି ଯାଉଥିସି। ଆଉ ସମ୍ବଲପୁରୀ ଶାଢ଼ୀ ମାନେ ବାଟେ ଏଇଟା ସବୁ ଲଗା ହେଇଥିଲା। ଆଉ ପାଟ ଭିତରେ ମଝି ଅଛି, ପାଟ ସମ୍ବଲପୁରୀ ଶାଢ଼ୀ ମିକ୍ସ ହେଇକରି ଥିଲା। କେତେ ସୁନ୍ଦର ଶାଢ଼ୀ ମାନେ ଦେଖୁନ୍, ସବୁ ଗୁଟେ ଗୁଟେ ଅଲଗା ଅଲଗା କଲର୍ର ଅଛେ। ଏଟା ଘରକେ ଆମେ ପଲେଇ ଆସ୍ଲୁ ଆଉ ଚେଞ୍ଜ ମୁଇଁ କରିଦେଲି। ଆଉ ବାବୁ କପଡ଼ା ଲତା ଯେନ୍ ଯେନ୍ଟା ଆନିଛେ ନିକେ, ଚାଲୁନ୍ ଦେଖାମି। ତାର୍ ଫୁଲ୍ ସାର୍ଟ ମାନେ, ଫୁଲ୍ ସାର୍ଟ, ଫୁଲ୍ ପ୍ୟାଣ୍ଟ ମାନେ ସବୁ ଆନିଛେ। ଆଉ ଏଟା ବସିଛେ ବାବୁ ଇ ସାଇଡ଼୍ରେ ଆଉ ମୋବାଇଲ୍ ଧରିଛେ ହେଟା। ଆଉ ମୁଇଁ ନିକେ ତାର୍ ଫୁଲ୍ ସାର୍ଟ ଏଟା ଆନିଛେ। ଆଉ ଏଟା ଗୁଟେ ଯେ ଆଜ୍ଞା ନିକେ ନାଇଁ ଜାନିକରି ଧରି ଆନିଛନ୍, ୱାନ୍ ଥାର୍ଡ଼ ପ୍ୟାଣ୍ଟ ଆଉ ହାଫ୍ ସାର୍ଟଟେ ଧରି ଆନିଛନ୍। ବେଲେ ଅପ୍ସରା ଜୋନ୍ ଆଉ ଅପ୍ସରା ବଜାର ଲାଗିକରି ନି ଅଛି କେଁ? ତ ସେନ୍କେ ଗଲେ ଆଉ ସ୍ୱେଟର୍ ନି ମିଲଲା ଅପ୍ସରା ଜୋନ୍ରେ। ତ ସେନ୍କେ ଯାଏସିଁ, ସ୍ୱେଟର୍ ଭେଲ୍ ମିଲବା କେଁ ବୋଇଲେ, ଆଉ ହେଟା ୱାନ୍ ଥାର୍ଡ଼ ପ୍ୟାଣ୍ଟ ଆଉ ହାଫ୍ ସାର୍ଟ ହେଟା ଧରି ଆନିଛନ୍, ସେଟ୍ ଅଛେ। ଆଉ ଏଟା ଦେଖୁନ୍, ତାର୍ ରେଟ୍ ମାନେ ବି ନିକେ ଠିକ୍ ଠିକ୍ ଅଛି। ଏଟା ମୁଇଁ ଯେନ୍ଟା ଆନିଛେଁ, ଏଟା ଫୁଲ୍ ସାର୍ଟ ମାନେ, ଫୁଲ୍ ସାର୍ଟ ଏଟା ଅଛି ଆଉ ଫୁଲ୍ ପ୍ୟାଣ୍ଟ। ତ ଏଇଟା ମାନେ ସବୁ ଆନିଥିଲି। ଆଉ ମୋର୍ ଲାଗି ଯେ ନିକେ ଏଇଟା କାଣା ଗା, ଫେନ୍ସି ଷ୍ଟୋର୍ ଟିକେ ଯାଇଥିଲି। ଏଇ ଛିଟିଆ ମିଟିଆ ଜିନିଷ୍ ଟିକେ ଆନବାର୍ ଥିଲା, କେନ୍ ହେୟାର୍ କଲର୍ ଟିକେ, ନେଲ୍ ପଲିସ୍, ଇଆଡ଼ୁ ସିଆଡ଼ୁ। ଆଉ ବାବୁର୍ ଲାଗି ଏଇଟା ତ ଆନିଥିଲି, ଏଇଟା ମୁଜା ମାନେ ବି ସବୁ ଆନିଥିଲି। ଆଉ ହେଟା ପିନ୍ଧିଦେବା ନ, ହେ ଯେନ୍ ଆନି ପକେଇଛେଁ ଗୁଟେ ୱାନ୍ ଥାର୍ଡ଼, ହେଟା କେତେ ଚେଞ୍ଜ କର୍ମୁ ବୋଲଛେଁ, ପିନ୍ଧିଦେଲେ ପଟଲା। ଆଉ ତାର୍ ଲାଗି ଯେ ନିକେ ବାବୁର୍ ଲାଗି ଚପଲ୍ ସାରି ବି ଆନି ଦେଇଛେଁ, ଘରେ ପିନ୍ଧବା ବୋଲିକରି। ଚପଲ୍, ସ୍ୱେଟର୍ କିଛି ନି ପିନ୍ଧତା, ତାର୍ କିଛି ପିନ୍ଧବାର୍ ଏନ୍ତା ଜିନିଷ୍, କିନ୍ତୁ ଟାଇଟ୍ ଡ୍ରେସ୍ ଟିକେ ବି ଟାଇଟ୍ ହେଇଗଲା ବେଲେ ନାଇଁ ପିନ୍ଧି। ତ ଘରେ ପିନ୍ଧବୁ ବୋଲି ଏଇଟା ଚପଲ୍ ସାରି ବି ଆନି ଦେଇଛେଁ। ଆଉ ଇହାଦେ ନିକେ ସବୁ କାମ୍ ଧାମ୍ ସରଲା, ଖାନା ପିନା ସରଲା, ଆଉ ମୁଇଁ ଟିକେ ବସିଥିଲି, ଭିଡ଼ିଓଟେ ଏଡ଼ିଟ୍ କରବାର୍ ଥିଲା ମତେ, ତ ଏଇଟା ବସିଥିଲି, ଟିକେ ଭିଡ଼ିଓ ଏଡ଼ିଟ୍ କରୁଥିଲି। ଆଉ ଠିକ୍ ଅଛି, ଆଶା କରୁଛି ଆଜିର ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ନୂଆ ଅଛନ୍ ଯେନ୍ମାନେ ସବସ୍କ୍ରାଇବ୍ କରିବେ, ଲାଇକ୍, କମେଣ୍ଟ ବି ଗୁଟେ ଗୁଟେ କରିଦେବେ। ତ ମୁଇଁ ରହୁଛେଁ, ଗୁଡ୍ ନାଇଟ୍, ବାଏ ବାଏ।